ନମସ୍କାର, ଜୟ ଜଗନ୍ନାଥ। ଆଜିର ଗୁଟେ ସୁନ୍ଦର ଭିଡିଓକେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ୱେଲକମ୍। ତ ଆଜି ଆମେ ଶିଖ୍ମା ପଫ୍ ହ୍ୟାଣ୍ଡ ସ୍ଲିଭ୍ସ। ତ ଫାର୍ଷ୍ଟ ପଫ୍ ହ୍ୟାଣ୍ଡ ସ୍ଲିଭ୍ସ ଶିଖବାର୍ ଲାଗି ଏନ୍ତା ପେପର ଗୁଟେ ନେଇଯାଇଛେ ମୁଇଁ, ଆପଣମାନେ ଚାହିଁବେ ବେଲେ କପଡ଼ାରେ ନେବେ। ଆଉ ପେପରରେ ଯଦି ନେଉଛନ୍ ବେଲେ ଡବଲ୍ ଫୋଲ୍ଡ କରିକିରି ପେପର ନେବେ, ଆର୍ କପଡ଼ାରେ ଆପଣମାନେ ଚାହୁଁଛନ୍ ବେଲେ ଫୋର୍ ଫୋଲ୍ଡ କରିକିରି କପଡ଼ାକେ ନେଇଯିବେ। ତାର୍ ପରେ ଆମେ ଲେନ୍ଥ ଦେଖମା। ତ ଲେନ୍ଥ ଆପଣମାନଙ୍କର ହ୍ୟାଣ୍ଡ ଯେତେ ରହୁଥିବା ନାଇଁ କେଁ, ତାର୍ 1 ଇଞ୍ଚ ଅଧିକା ବଢ଼େଇ କରି ନେବେ। ମୁଇଁ ନେଇଯାଇଛେ ହ୍ୟାଣ୍ଡର ଲେନ୍ଥ 8, ଯେହେତୁ 7 ଅଛି ବେଲେ 1 ଇଞ୍ଚ ପ୍ଲସ୍ କରିକରି ମାର୍ଜିନ୍ ମୁଇଁ ନେଇଯାଇଛେ। ତାର୍ ପରେ ଇଟାକେ ଏନ୍ତା ମୁଇଁ ଗାର୍ ଦେଇଦେମି। ତାର୍ ପରେ ଆମେ ଯେନ୍ତା ହ୍ୟାଣ୍ଡ ବନାସୁଁ ନାଇଁ କେଁ ସିମ୍ପଲ୍, ହେନ୍ତା ହିଁ ହ୍ୟାଣ୍ଡ ବନାମା, ପଫ୍ ତାର୍ ପରେ ବନାମା। ତ ଇଟା ଫାର୍ଷ୍ଟ ଦେଖି ପାରୁଥିବେ ପ୍ରିପେୟାର ଲେନ୍ଥ ମୋର୍ ଏନ୍ତା 7, ଆର୍ମ ହୋଲ୍ ଯେହେତୁ ମୋର୍ 7.5, 8 ଅଛି ବେଲେ ମୁଇଁ ଏନ୍ତା କରି 7 ନେଇଯାଉଛେ। ତାର୍ ପରେ ଆମେ କାଁ କର୍ମା, ଏନ୍ତା ତଲକେ ଡାଉନ୍ କରବାର୍ ଲାଗି 3 ବି ନେଇ ପାରବେ, 3.5 ବି ନେଇ ପାରବେ, ତ ମୁଇଁ 3.5 ନେଇଯାଇଛେ। ଆଉ ଇହାନି ଡାଉନ୍ କରିଦେମା। ଆଉ ଡାଉନ୍ କରବାର୍ ବହୁତ ଇଜି। ଅଧା ଲୋକ୍ ଉପରୁ ଉପରୁ ନେଇଯାଏସନ୍, ଯେନ୍ଟା କି ପୁରା ରଙ୍ଗ ଫର୍ମୁଲା। ତ ଫାର୍ଷ୍ଟ ଏନ୍ତା କରି ଆପଣମାନେ ଟିକେ ଟିକେ କରି ଗାର୍ ଦେଇଦେବେ, ଆର୍ ତାର୍ ପରେ ଏନ୍ତା କରି ନେଇଯିବେ ତଲକେ। ଆଉ ଇ ଫର୍ମୁଲାଟା ବହୁତ ଇଜି, ଆପଣମାନେ ଫାର୍ଷ୍ଟ ପେପରରେ କରୁନ୍। ଯେମାନେ ନ୍ୟୁ ବିଗିନର୍ସ ମାନେ ଅଛନ୍, ପେପରରେ କଲେ ବହୁତ ଇଜି ହେବା। ଆଉ 2 ଇଞ୍ଚ ମୁଇଁ ଅଧିକା ମାର୍ଜିନ୍ ରଖିଛେ। ତାର୍ ପରେ ଏଟାକେ ଏନ୍ତା କରି ମୁଇଁ ଲଗେଇଦେମି, ହେଇଗଲା ହ୍ୟାଣ୍ଡ। ତାର୍ ପରେ ଆମେ କାଁ କର୍ମା, ଇତାର୍ ମୁହୁରି ନାପମା। ତ ମୁହୁରି ଦେଖି ପାରୁଥିବେ ମୋର୍ 6 ଇଞ୍ଚରୁ 2 ସୁତ୍ କମ୍ ଅଛେ। ଆଉ ଏଟାକେ ଆମେ ଇହାନି ଜଏଣ୍ଟ କରିଦେମା। ଆଉ ଏକ୍ସଟ୍ରା 2 ଇଞ୍ଚ ମାର୍ଜିନ୍ ଯେନ୍ ଅଛେ, ସେଟାକେ ମୁଇଁ ବଢ଼େଇ ନେଇଯାଇଛେ। ତାର୍ ପରେ ଆମେ ଆର୍ମ ହୋଲ୍ର ସେପ୍ ନେଇଯିମା। ତ ଟିକେ ସେପ୍ ଇଟା ବିଗଡ଼ି ଯାଇଛେ, ଆପଣମାନେ ଠିକ୍ କରବେ। ଦେଖିପାରୁଥିବେ 8.5 ହେଇଯାଇଛେ, ବୋଇଲେ 8 କରବାର୍ ଅଛି। ତ ଚଲବା ଫେର୍ ବି, କାଁ ହେଲେ ମୁଇଁ ପଫ୍ ସ୍ଲିଭ୍ କରୁଛେ ବୋଇଲେ ସେନେ ଆଡ଼ଜଷ୍ଟ ହେଇଯିବା। ଆଉ ମତେ କରବାର୍ ନାଇଁ ପଡ଼େ। ଆଉ ଯଦି ଆପଣମାନଙ୍କୁ ଟିକେ ଯଦି କରବାର୍ ଅଛି, ଆଉ ଟିକେ ଡାଉନ୍ କରିଦେବେ। ତ ନର୍ମାଲି ପଫ୍ ସ୍ଲିଭ୍ସ ଅଧିକା ବଢ଼ାବାର୍ ଲାଗି 4-5 ଇଞ୍ଚ ଅଧିକା ୟା ଫିର୍ 4.5 ଇଞ୍ଚ ଅଧିକା। ଆର୍ ଯଦି ବି କମ୍ କପଡ଼ା ହଉଛେ ବୋଇଲେ ଉପରକେ ଲେନ୍ଥ ଆପଣମାନେ 3 ଇଞ୍ଚ ବି ନେଇପାରବେ, ସେନେ ବି ବହୁତ ବଢ଼ିଆ ପଫ୍ ବାହାରସି। ଦେଖିପାରୁଥିବେ ମୁଇଁ 4.5 ଇଞ୍ଚ ନେଇଯାଇଛେ। ଆଉ 4.5 ଇଞ୍ଚ ପରେ ମୁଇଁ କାଁ କରମି, ଆମର୍ ଚଉଡ଼ା ଯେତେ ବି ଅଛି ନା କି ହାତର ମାପ, ତାର୍ ଅଧା। ତ 8 ଅଛି ବୋଇଲେ 4 ନେଇଯାଉଛେ, 9 ଥିବା ବେଲେ 4.5 ନେବେ। ତ ଦେଖିପାରୁଥିବେ ଏନ୍ତା କରି 4 ନେଇକରି ଆମେ ବକ୍ସଟେ ରେଡ଼ି କରିଦେମା। ତାର୍ ପରେ ଇହାନି ସେପ୍ ଦେମା ପଫ୍ର। ଆଉ ଇଟା ବହୁତ ଇଜି ଏ, ବହୁତ ହି ଇଜି। ଆପଣମାନେ ଥରେ କରବେ ବେଲେ ଆପଣମାନଙ୍କୁ ସହଜ ହେଇଯିବା। ତ ଦେଖିପାରୁଥିବେ ସେପ୍ଟା ଏନ୍ତା ଆସୁଛେ, ଆଉ ଇ ସେପ୍କେ ଆମକୁ ଆଉ ଟିକେ କର୍ଭ ସେପ୍ ଦେବାର୍ ଅଛି। ତ ଦେଖିପାରୁଥିବେ ଇ ଜାଗାରେ ମୁଇଁ ସେଟା ନାଇଁ କଲି, ହେଥିର ଲାଗି, କାଁ ଲାଗି କି ପଫ୍ ହ୍ୟାଣ୍ଡ ଆମର୍ ବନାବାର୍ ଅଛି ବେଲେ ଆଉ ଟିକେ ଭଲସେ ସେପ୍ ଦେବାର୍ ଅଛି। ତ ଇ ଜାଗାଟା ଟିକେ କର୍ ଏନ୍ତା ରାଉଣ୍ଡ କରିଦେମା, ଯେନ୍ଟା କି ଲୁକ୍ ବହୁତ ହି ବଢ଼ିଆ ଆସ୍ବା। ଏନ୍ତା କରି ଆପଣମାନେ ପୁରା ୟୁ ସେପ୍ର ଦେଇଦେବେ ଏନ୍ତା କରି। ଆଉ ଖାସ୍ କରି ଇ ପଫ୍ ହ୍ୟାଣ୍ଡରେ ଏନ୍ତା ହି ସେପ୍ ରହେସି। ତାର୍ ପରେ କାଁ କର୍ମା, ଆମେ ତାକେ କଟିଂ କରିଦେମା। ଆଉ କଟିଂ କରି ସାରିଲା ପରେ ହ୍ୟାଣ୍ଡ ରେଡ଼ି ହେଇଗଲା। ଆଉ ଇ ଫର୍ମାକେ ଆପଣମାନେ କପଡ଼ାରେ ଦେବେ ଆଉ ଫୋର୍ ଫୋଲ୍ଡରେ ହିଁ କପଡ଼ା ରଖିକରି କଟିଂ କରବେ। ତାର୍ ପରେ ଆପଣମାନେ ସିଲେଇ କରବେ। ଆଉ ସିଲେଇ କରି ସାରିଲା ପରେ ଆମର୍ ଆର୍ମ ହୋଲ୍ ଆଉ ଟିକେ ଯେନ୍ କଟିଂ ହେସି ସେଟା କରିଦେବେ ଆଗାଡ଼ର ସାଇଡ଼୍ ଆଡ଼େ। ତ ଇନେ ମୁଇଁ ଏନ୍ତା କଟ୍ଟେ ଦେଇ ଦଉଛେ, ଯେନ୍ ଜାଗାରୁ ଆମର୍ ଯେନ୍ ପ୍ଲେଟ୍ସ ମାନେ ଷ୍ଟାର୍ଟ ହେସି। ଏନ୍ତା କରି ଆପଣମାନେ କଟ୍ ମାନେ ଲଗେଇଦେବେ। ଆଉ ସିମ୍ପଲ୍ କଟ୍ ଲଗେଇ ସାରିଲା ପରେ ରେଡ଼ି ହେଇଗଲା ହ୍ୟାଣ୍ଡ। ଆଉ ଦେଖିପାରୁଥିବେ, ଇ ହ୍ୟାଣ୍ଡରେ ଆମେ କେନ୍ତା କରି ସିଲେଇ କର୍ମା ଆପଣମାନଙ୍କୁ ବତେଇ ଦଉଛେ। ତ ଇହାନେ ଆମେ ପ୍ଲେଟ୍ସ ଦେମା। ତ ପ୍ଲେଟ୍ସ ଦେବାର୍ ଲାଗି ମୁଇଁ ଏଇଟା ଯେନ୍ କଟିଂ କରିଦେଇଛେଁ, ସେ ଜାଗାରେ ଛୋଟ୍ ଛୋଟ୍ ପ୍ଲେଟ୍ସ ଦେବାର୍ ଅଛି। ଆଉ ଚାରିଟାରୁ ପାଞ୍ଚଟା ପ୍ଲେଟ୍ ହେସି, ଅଧିକା ନାଇଁ ଆସେ। ଯଦି ଅଧିକା ଆପଣମାନେ ଉପରକେ ବଢ଼ଉଛନ୍, 4.5 ମୁଇଁ ନେଇଛେ ଯେନ୍, 5 ନଉଛନ୍ ବେଲେ ଆଉ ଟିକେ ବି ଭଲ୍ ଆସ୍ବା। ଯଦି ବି କପଡ଼ା କମ୍ ଅଛି ବେଲେ ଆପଣମାନେ ଇ ୱେରେ କଟିଂ କରି କରି ପଫ୍ ସ୍ଲିଭ୍ସ କ୍ରିଏଟ୍ କରିପାରବେ। ତ ଆଜି ତ ମୁଇଁ ପେପରରେ ବତାଲି, ଆପଣମାନେ ଯଦି କହେବେ ବେଲେ ମୁଇଁ କପଡ଼ାରେ ବି ତାର୍ ଭିଡ଼ିଓ ଆନମି। ତାର୍ ପରେ ନେକ୍ସଟ ଆଡ଼ର୍ଟା ବି ଏନ୍ତା ଉଲ୍ଟା ଆମେ ମୁଡ଼ମା ଆଉ ଏନ୍ତା ଛୋଟ୍ ଛୋଟ୍ ପ୍ଲେଟ୍ସ ଦେଇଦେମା। ଆଉ ଇ ପ୍ଲେଟ୍ସ ମାନକୁ ସିଲେଇ କରି ସାରିଲା ପରେ ତାପରେ ହ୍ୟାଣ୍ଡକେ ଆମେ ଆମର୍ ଯେନ୍ ମେନ୍ ଫେବ୍ରିକ୍ ଉପରେ ଜଏଣ୍ଟ କର୍ମା। ତ ଦେଖିପାରୁଥିବେ, ଏନ୍ତା କଲେ ବଢ଼ିଆ କୁଛା ହେଇକିନା ରହେସି ଆଉ ଆମର୍ ଫର୍ମାଟା ବନିକି ରେଡ଼ି ହେଇଗଲା। I Hope friends ମାନେ, ଆଜିର ଏଇ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର, ଫଲୋ କରିଦେବେ। ଆଉ ଆପଣମାନେ ଯଦି ଚ୍ୟାନେଲରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ।